ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସଙ୍ଗୀତା, ମୋର୍ ଚ୍ୟାନେଲରେ ଆପଣମାନକେ ସ୍ୱାଗତ। ଆଜି ମୁଇଁ ବନାବି ଆପଣଙ୍କର ଫେଭରେଟ୍ ମୂଲା ବାଇଗଣର ଖଟା। ତ ଭିଡିଓଟା ଆମେ ଶୁରୁ କର୍ମା। ମୂଲା ବାଇଗଣର ଖଟା ବନାବାର୍ ଲାଗି ମୁଇଁ ଇନେ ମୂଲାକେ ଭଲ୍ କରି ସଫା କରି କରି ତାର୍ ଛିଲକା ବାହାର କରିଦେଇଥିଲି ଆଉ ତାକେ ଲମ୍ବା ସାଇଜରେ ମୁଇଁ କାଟି ଦେଇଛେଁ। ଆଉ ଏବେ ମୁଇଁ ଇନେ ନେଇଛେଁ ଚାରିଟା ବାଇଗଣ ନେଇଛେଁ, ତାକେ ବି ଲମ୍ବା ସାଇଜରେ କାଟି ଦେଇଛେଁ ଆଉ ପାନିରେ ରଖିଛେଁ, କାଏଁଯେ କି ଯଦି ବାହାରେ ଆମେ ବିନା ପାନିରେ ରଖମା ତ କଲା ପଡ଼ିଯିବା। ଆଉ ଇନେ ମୁଇଁ ଗ୍ୟାସ୍ରେ ପାନି ଟିକେ ଗରମ ହେବାର୍ ଲାଗି ଛାଡ଼ି ଦେଇଥିଲି। 1 ଗ୍ଲାସ୍ ପାନି ଦେଇଛେଁ ଆଉ ସେଥିରେ ଅଧା ଚାମଚ ମୁଇଁ ହଲ୍ଦି ପାଉଡର ଦେଇକରି ତାକେ ଭଲ୍ କରି ଗୁଲେଇ ଦେବି ଆଉ କଭର କରି କରି ତାକେ ଆମେ ଫୁଟବାର୍ ଲାଗି ଦେମା, ଗୁଟେ ଉବାଲ ଆସବାର୍ ଯାଏ ଦେମା। ତ ମୁଇଁ ଇନେ କଭର କରିଦଉଛେଁ ଆଉ ଗୁଟେ ଉବାଲ ଆସବାର୍ ଯାଏ ଆମେ ୱେଟ୍ କର୍ମା। ତ ଇନେ ଦେଖୁଥିବେ, ଗୁଟେ ଉବାଲ ଆସିଯାଇଛେ ଆଉ କଲର୍ ବି ଦେଖୁଥିବେ ଚେଞ୍ଜ ହେଇଯାଇଛେ। ଏବେ ଆମେ ମୂଲାକେ ଆମେ ଇନେ ସିଝେଇ ଦେମା। ତ ମୂଲାଟା ମୁଇଁ ଇନେ ଦେଇ ଦଉଛେଁ ଆଉ ଏବେ ମୁଇଁ ତାକେ କଭର କରି କରି ତାକେ ସିଝେଇ ଦେବି। ବେଶୀ ଟାଇମ୍ ନି ଲାଗେ ମୂଲାକେ ସିଝାବାର୍ ଲାଗି। ଆଉ ଯେତେବେଲେ ଯେ ସେଟା ସିଝୁଥିବା, ମୁଇଁ ଇନେ ଗୁଟେ ଗ୍ରାଇଣ୍ଡର ଜାର୍ରେ ସୋରଷୋ 1 ଚାମଚ, ଲେସୁନ୍ 15ରୁ 20ଟା କଲି, ଗୋଟେ କଞ୍ଚା ଲଙ୍କାଟେ, ଆଉ ଇନେ ଗୋଟେ ଟମାଟରକେ ଚାର୍ ପିସ୍ କାଟି ଦେଇଛେଁ। ଆଉ ସେ ସବୁଟା ଆମେ ଦେଇକରି ତାକେ ଗ୍ରାଇଣ୍ଡିଙ୍ଗ କରିଦେମା। ଟିକେ ହାଲକା ପାଣି ଦେଇଦେବେ ଆଉ ତାକେ ଗ୍ରାଇଣ୍ଡିଙ୍ଗ କରିଦେମା। ଯେହେତୁ ଆମେ ଟମାଟର ଦେଇଛୁଁ ତ ସେନୁ ପାଣି ବାହାରସି, ତ କମ୍ ପାଣି ହିଁ ଦେବେ। ଆଉ ଇନେ ମୁଇଁ ପିସି କରି ଆନି ଆଇଛେଁ, ଦେଖୁଥିବେ। ଏବେ ମୁଇଁ ଆଉ ଗୁଟେ ଗିନାରେ ଦହି ନେଇଛେଁ, 3 ବଡ଼ ଚାମଚ ଅଛେ, ଆଉ ସେଥିରେ 1 ଚାମଚ ମୁଇଁ ବେସନ ଆଡ଼୍ କରବି ଆଉ ତାକେ ଭଲ୍ କରି ଫେଟି ଦେବି ଦୁହିଟାକେ। ଆଉ ଦହି ତ ଆମର୍ ଖଟାରେ ବହୁତ ବଢ଼ିଆ ଲାଗ୍ସି, ଆମିଲ୍ ହଉ କି ଖଟାରେ ଦେଲେ ବହୁତ ବଢ଼ିଆ ଲାଗ୍ସି। ଆଉ ଏନେ ଦେଖିପାରୁଥିବେ, ମୁଇଁ ଫେଟି ଦେଇଛେଁ। ଆଉ ଇଆଡ଼େ ଆମର୍ ମୂଲା ବି ସିଝି ଯାଇଛେ। ଗ୍ୟାସଟାକେ ମୁଇଁ ବନ୍ଦ କରିଦେବି ଏବେ। ଆଉ ଦେଖିପାରୁଥିବେ, ମୂଲା ବହୁତ ବଢ଼ିଆ କରି ଆମର୍ ସିଝି ଯାଇଛେ। ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେବି ଆଉ ଏଇଟା ଗୋଟେ ପ୍ଲେଟ୍ରେ ମୁଇଁ ବାହାର କରିଦେଇଛେଁ। ଆଉ ଏବେ ମୁଇଁ ଗୋଟେ କଢ଼େଇଟେ ନେଇଛେଁ, କଢ଼େଇରେ ମୁଇଁ 2 ବଡ଼ ଚାମଚ ମୁଇଁ ତେଲ୍ ଆଡ଼୍ କରବି ଆଉ ବାଇଗଣ ଗୁରାକେ ଦେଇକରି ଭଲ୍ କରି ମୁଇଁ ଭାଜି ଦେବି। ବାଇଗଣକେ ଆଗରୁ ଟିକେ ଭାଜି ଦେବେ ଆଉ ତାର୍ ବାଦ ଆପଣ ଖଟା ବନାବେ ହେଲେ ଭଲ୍ ଲାଗ୍ସି। ତ ଇନେ ମୁଇଁ ବାଇଗଣ ଗୁରାକେ ମୁଇଁ ଟିକେ ଲାଲ୍ ହେବାର୍ ଯାଏ ମୁଇଁ ତାକେ ଭଲ୍ କରି ଭାଜି ଦେବି। ଆଉ ଇନେ ଦେଖୁଥିବେ, ଟିକେ କଲର୍ ବି ଚେଞ୍ଜ ହେଇଗଲାନ। ଆଉ ଇନେ ପୁରାପୁରି ଆମର୍ ବାଇଗଣ ବି ଭାଜି ହେଇଗଲାନ, ତାକେ ଗୁଟେ ପ୍ଲେଟ୍ରେ ମୁଇଁ ବାହାର କରିଦେବି। ବାଇଗଣକେ ଆପଣ ଭଲ୍ କରି ଟିକେ ଲାଲ୍ ହେବାର୍ ଯାଏ ଆପଣ ଭାଜିବେ, ନହେଲେ ଟିକେ କଚା ରହିଯିବା, ତ ଆମର୍ ଆମିଲ୍ ବି ଭଲ୍ ନି ଲାଗେ ଖଟାଟା। ହେଲେ ଇନେ ମୁଇଁ ଦେଖୁଥିବେ, ପୁରା କଲର୍ ଦୁହି ପଟେ ବଢ଼ିଆ କରି ଭାଜି ହେଇଯାଇଛେ ଆଉ ମୁଇଁ ପ୍ଲେଟ୍ରେ ବାହାର ବି କରିଦେଇଛେଁ। ଏବେ ସେଇ ତେଲରେ ମୁଇଁ ସୋରଷୋ ଆଉ ଜିରା ମିଶେଇ କରି 1 ଚାମଚ ଆଡ଼୍ କରୁଛେଁ। ଆମେ ସୋରଷୋ ଆଉ ଜିରାକେ ଭଲ୍ କରି ଫୁଟବାର୍ ଲାଗି ଦେମା। ଆଉ ଇନେ ଦେଖିପାରୁଥିବେ, ସୋରଷୋ ଆଉ ଜିରା ଭଲ୍ କରି ଫୁଟି ଯାଇଛେ। ଆମେ ଯେନ୍ ପେଷ୍ଟ ବନେଇଥିଲା, ଏବେ ଆମେ ସେ ପେଷ୍ଟକେ ଇନେ ଆଡ଼୍ କର୍ମା। ଆଉ ଯେନ୍ ଗିନାରେ ପେଷ୍ଟଟା ରଖିଥିଲି, ସେଥିରେ 2 ବଡ଼ ଚାମଚ ମୁଇଁ ପାନି ଆଡ଼୍ କରି କରି ଗୋଲେଇ କରି ମୁଇଁ ଇନେ ଆଡ଼୍ କରିଦଉଛେ ଆଉ ତାକେ କିଛି ଟାଇମ୍ ଲାଗି ଆମେ ଭାଜିଦେମା। ସୋରଷୋ ବଟାଟା ବେଶୀ ଟାଇମ୍ ଲାଗି ନି ଭାଜବେ, ନହେଲେ ପିତା ହେଇଯିବା। 1ରୁ 2 ମିନିଟ୍ ତାକେ ଭଲ୍ କରି ଟିକେ ଭାଜିଦେବେ। ଆଉ ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି ଆଉ ଭଲ୍ କରି ଭାଜିଦେବି। ଆମେ ମୂଲା ସିଝାଲା ବେଲେ ବି ନୁନ୍ ନି ଦେଇ, ତ ଆପଣ ଇନେ ପୁରା ସ୍ୱାଦ ଅନୁସାରେ ଆପଣ ନୁନ୍ଟା ଇନେ ଆଡ଼୍ କରିଦେବେ। ଆଉ ଇନେ ହଲ୍ଦି ପାଉଡର ଅଧା ଚାମଚ ଆଉ କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ ଦେଇକରି ମୁଇଁ ଭଲ୍ କରି ଭାଜିଦେବି। କାଶ୍ମୀରୀ ରେଡ୍ ଚିଲି ପାଉଡରଟା ଯଦି ଦେବେ ହେଲେ ଆମର୍ ଖଟାର କଲର୍ ବି ବହୁତ ବଢ଼ିଆ ଆଏସି। ଆଉ ଇନେ ମୁଇଁ ଭଲ୍ କରି ଭାଜିଦେବି। ଇଥି ବେଶୀ କିଛି ମସଲା ନି ଲାଗେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ କରି ଭାଜି ଦଉଛେଁ। ଆଉ ଏବେ ଆମେ ଟମାଟର ତିନଟାକେ ମୁଇଁ ଇଟା କାଟି ଦେଇଛେଁ ଆଉ ତାକେ ଇନେ ଆଡ଼୍ କରିଦେବି। ଆଉ ଟମାଟର ଆଉ ମସଲାକେ ଭଲ୍ କରି ଭାଜିଦେମା। ଆଉ ଆମେ ଯେହେତୁ ନୁନ୍ଟା ଆଡ଼୍ କରିଛୁଁ, ତ ଟମାଟରଟା ସିଝବା ଲାଗି ଟାଇମ୍ ନି ଲାଗେ, ବହୁତ ଜଲ୍ଦି ସିଝିଯିବା ସେଟା। ଏବେ ମୁଇଁ ତାକେ କଭର୍ କରି କରି 2ରୁ 3 ମିନିଟ୍ ଯାଏ ମୁଇଁ ତାକେ ସିଝବା ଲାଗି ଦେବି ଟମାଟରକେ। ଆଉ ମଝି ମଝିରେ ଆପଣ ମିଲାତେଲ୍ ଯାଉଥିବେ, ତାକି ଆମର୍ ମସଲାଟା ନି ଜଲବା। ତ ମୁଇଁ ଇନେ ମଝି ମଝିରେ ତାକେ ମିଲାତେଲ୍ ଯାଉଛେଁ। ଆଉ କଭର୍ କରି କରି ମୁଇଁ ତାକେ 2ରୁ 3 ମିନିଟ୍ ଯାଏ ମୁଇଁ ପକାବି। ଏବେ ମୁଇଁ ଯେନ୍ ମୂଲା ସିଝେଇଥିଲି ପାଣିଟା, ସେଥିନୁ ମୁଇଁ 1ରୁ 2 ଚାମଚ ମୁଇଁ ଇନେ ଏଡ୍ କରବି, ତାକି ଆମର୍ ମସଲାଟା ତଲ୍ ଆଡ଼େ ନି ଲାଗ୍ବା, ଆଉ ଭଲ୍ କରି ମିଶେଇ ଦେବି। ଆପଣ ମଝି ମଝିରେ ମିଲାତେ ଯାଉଥିବେ। ଆଉ ଟମାଟୋଟା ଯେହେତୁ ସିଝବାର୍ ଲାଗି ଟିକେ ଟାଇମ୍ ଲାଗ୍ସି, ତ ମିଡ଼ିୟମ୍ ଆଞ୍ଚରେ ହିଁ ପକାବେ, ନହେଲେ ଆମର୍ ଯେହେତୁ ସୋରଷୋ ବଟା ମସଲା ଏ, ତ ଜଲ୍ଦି ଜଲିଯିସି, ଆଉ ବେଶୀ ଯଦି ଭାଜି ଦେବେ ହେଲେ ପିତା ହେଇଯିସି। ଆଉ ଇ ଜାଗାରେ ଦେଖିପାରୁଥିବେ, ଆମର୍ ଟମାଟର ବି ବଢ଼ିଆ କରି ମିକ୍ସ ହେଇଯାଇଛେ। ଆଉ ଇନେ ଦେଖୁଥିବେ, ମସଲା ବି ଭଲ୍ କରି ଭାଜି ହେଇଯାଇଛେ। ଏବେ ଆମେ ଯେନ୍ ମୂଲା ଆଉ ବାଇଗନ୍ ଯେନ୍ ରଖିଥିଲା, ସେଟା ଇନେ ଏଡ୍ କରିଦେମା। ତ ମୂଲାକେ ଦେଖୁଥିବେ, ମୁଇଁ ପାଣିରୁ ଛାଣି ଦେଇଛେଁ, ଆଉ ବାଇଗନ୍ଟା ମୁଇଁ ଇନେ ଏଡ୍ କରିଦେଇଛେଁ। ଆଉ ମୂଲାର ଯେନ୍ ସିଝେଇଥିଲା ପାଣି, ମୁଇଁ ସେଟା ସାଇଡ଼୍ରେ ରଖିଛେଁ, ଆମେ ଗ୍ରେଭିରେ ଦେମା। ତ ଇନେ ମୂଲା ଆଉ ବାଇଗନ୍ଟା ମୁଇଁ ଦେଇକରି ଇନେ ଭଲ୍ କରି ମିକ୍ସ କରିଦେବି, ଆଉ ତାକେ 1ରୁ 2 ମିନିଟ୍ ଯାଏ ମୁଇଁ ତାକେ ଭଲ୍ କରି ଟିକେ ଭାଜବି। ତ ଇନେ ମୁଇଁ କଭର୍ କରିଦଉଛେଁ, ଆଉ 1ରୁ 2 ମିନିଟ୍ ମୁଇଁ ତାକେ ମସଲା ସାଙ୍ଗେ ଭଲ୍ କରି ଟିକେ ଭାଜିବି। ମୂଲା ବାଇଗନ୍ଟା ମସଲା ସାଙ୍ଗେ ଯଦି ଭାଜବେ 1ରୁ 2 ମିନିଟ୍, ତ ତାର୍ ଟେଷ୍ଟ ବି ବଢ଼ିଆ ଲାଗ୍ସି। ଆପଣ ତୁରନ୍ତ ପାଏନ୍କେ ନି ଦେବେ। ଆଉ ଇନେ ଦେଖିପାରୁଥିବେ, ଭଲ୍ କରି ମିଶେଇ ଦେଇଛେଁ। ମିଶେଇ ସାରିଲା ବାଦ୍ ଇନେ ମୁଇଁ ଧନିଆ ପତର୍ ଇନେ ଏଡ୍ କରିଦଉଛେଁ। ଧନିଆ ପତର୍କେ ଆପଣ ସ୍କିପ୍ ବି କରିପାରବେ। ଆଉ ଇନେ ମୁଇଁ ଯେନ୍ ଦହି ଆଉ ବେସନଟା ଗୁଲେଇ କରି ରଖିଥିଲି, ସେଟାକେ ଇନେ ମୁଇଁ ଏଡ୍ କରିଦଉଛେଁ। ଆଉ ଭଲ୍ କରି ଗୁଲେଇ ଦେବି। ଯେତେବେଲେ ଦହିଟା ଆପଣ ଏଡ୍ କରବେ, ଗ୍ୟାସ୍ର ଆଞ୍ଚଟାକେ ଲୋ କରିଦେବେ। ଆପଣ ଟିକେ ଥଣ୍ଡା ହେଲା ବାଦ୍ ଆପଣ ଦହିଟାକେ ଏଡ୍ କରବେ, ନହେଲେ ଦହିଟା ଛିଡ଼ି ଯିବା। ଆଉ ଇନେ ଦେଖୁଥିବେ, ମୁଇଁ ଦହିଟା ମିଶେଇ କରି ଭଲ୍ କରି ମସଲା ସାଙ୍ଗେ ମିଶେଇ ଦେଇଛେଁ। ଆଉ ଏବେ ଆମେ ଯେନ୍ ମୂଲା ସିଝେଇଥିଲା ପାଣିଟା ଇନେ ଏଡ୍ କରିଦେମା। ଯଦି ଆପଣକେ କମ୍ ଯଦି ଲାଗୁଥିବା ପାଣି, ତ ଏକ୍ସଟ୍ରା ପାନି ବି ଆପଣ ଇନେ ଏଡ୍ କରିପାରବେ। ତ ଇନେ ମୁଇଁ ପାନି ଦେଇକରି ଭଲ୍ କରି ମିଲେଇ ଦେଇଛେଁ ଆଉ ତାକେ ଏବେ କଭର୍ କରିଦେବି ଆଉ 10ରୁ 15 ମିନିଟ୍ ତାକେ ଫୁଟବାର୍ ଲାଗି ଦେବି। ଯେତେବେଲେ ଯେ ସେଟା ଫୁଟୁଥିବା, ତ ଆମେ ଗୁଟେ ତଡ଼କାଟେ ରେଡ଼ି କର୍ମା। ତ ମୁଇଁ ଇନେ ଛୋଟ୍ କଢ଼େଇଟା ବସେଇ ଦେଇଛେଁ, ସେଥିରେ 2 ଚାମଚ ସୋରଷୋ ତେଲ୍ ଏଡ୍ କରିଛେଁ ଆଉ 1 ଚାମଚ ମୁଇଁ ପଞ୍ଚଫୁଟନ୍ ଏଡ୍ କରିଛେଁ। ଆଉ ଇନେ ଲେସୁନ୍ ଚାର୍ରୁ ପାଞ୍ଚଟାକେ ମୁଇଁ ମଝିରୁ କାଟି ଦେଇଛେଁ। ଆଉ ଇନେ ଶୁଖା ଲଙ୍କା ଏଡ୍ କରିଦେଇଛେଁ। ଯେତେବେଲେ ସବୁଟା ଫୁଟିଯିବା, ଲାଷ୍ଟରେ ଆମେ ଭୁସଙ୍ଗ ପତ୍ରକେ ଏଡ୍ କରିଦେମା। ଆଉ ଏବେ ଇଟା ଆମର୍ ତଡ଼କା ରେଡ଼ି ହେଇଯାଇଛେ। ଆଉ ଇଟାକେ ଏବେ ଟିକେ ଥଣ୍ଡା ହେବାର୍ ଲାଗି ଦେମା। ଟିକେ ଥଣ୍ଡା ହେଲା ବାଦ୍ କାଶ୍ମୀରୀ ରେଡ୍ ଚିଲି ପାଉଡର ଇନେ ଅଧା ଚାମଚ ଏଡ୍ କରି କରି ଆମେ ଆମର୍ ମୂଲା ଆଉ ବାଇଗଣର ଖଟା ଉପରେ ଇନେ ଏଡ୍ କରିଦେମା। କାଶ୍ମୀରୀ ରେଡ୍ ଚିଲି ପାଉଡରଟା ଯଦି ଆପଣ ଦେବେ ନା, ହେଲେ ଆମର୍ ଖଟାର କଲର୍ ବି ବହୁତ ବଢ଼ିଆ ଆଏସି। ତ ଆମର୍ ଇନେ ଖଟା ବି ରେଡ଼ି ହେଇଯାଇଛେ। ଆଉ ଇଟାକେ ଆପଣ ଗରମ ଗରମ ଅରୁଆ ଭାତ ହଉ କି ଉଷୁନା ଭାତ ସାଙ୍ଗେ ଖାଇବେ, ବହୁତ ଟେଷ୍ଟି ଲାଗ୍ସି। ଆଉ ଏଥି ଯଦି ଆପଣ ଚାହିଁବେ ତ ଟିକେ କରଡି ବି ପକେଇଦେବେ ହେଲେ ତାର୍ ଟେଷ୍ଟ ବି ବଢ଼େଇଦେବା। ଆଉ ପଶ୍ଚିମ ଓଡ଼ିଶା ଆଡ଼େ ତ ଆମର ଏଇ ଖଟା ବା ଆମିଲ୍ ବହୁତ ଫେଭରେଟ୍ ଏ ସମସ୍ତଙ୍କର, ତ ଆପଣ ବି ଟ୍ରାଏ କରୁନ୍। ଆଉ ଯଦି ପୂଜା ବ୍ରତ ଲାଗି ବନଉଛନ୍ ତ ଲେସୁନକେ ସ୍କିପ୍ କରିପାରବେ। ବିନା ଲେସୁନରେ ଆମର ଏଇ ଖଟାଟା ବି ବହୁତ ବଢ଼ିଆ ଲାଗ୍ସି। ତ ଆଜିର ମୋର୍ ଭିଡ଼ିଓ ସରିଯାଇଛେ। ଆଶା କରୁଛେଁ ଆଜିର ଭିଡ଼ିଓ ଆପଣକେ ଭଲ୍ ଲାଗିଥିବା। ତ ଆଜି ମୁଇଁ ରହିଲି, ମିଲମା ଗୁଟେ ନୂଆ ଭିଡ଼ିଓ ସାଙ୍ଗେ। Bye bye.